ନମସ୍କାର ଭାଇ ଭଉଣୀମାନେ, ଯେତେ ବି ଜଣ ଭିଡ଼ିଓ ବି ଦେଖୁଛନ୍ତି। ତ ସାଙ୍ଗମାନେ, ମୁଇଁ ଯେନ୍ ଜାଗାରେ ଅଛେଁ, ଇଟା ଗାଁ ନାଁଟା ହଉଛେ ଇଟା କୁଇଲିସୁତା। ତ ଇବାଟୁ ଦେଖ, ଏବେ ବି ରାସ୍ତା ନାଇଁ ହେଇତାଲ, ମାନେ କିନ୍ତୁ ଇବାଟୁ ଏତେ ଯିବା ଆସିବା ହଉନାହିଁ, ବାସ୍ ଖାଲି କେତେଲେ କେନ୍ତି କିଏ ଯାଉଛେ ଆସୁଛେ। କିନ୍ତୁ ରାସ୍ତା ଭିଉଟା ପୁରା ଗାଁଟା ମସ୍ତ ହେଇଛେ। ତ ମାଟି ରାସ୍ତା ଅଛେ ଏବେ ଦେଖ, ପୁରା ଇନୁ ଯେତ୍କି ନାଇଁ, ଇନୁ ସେମିତି ଯାଇଛେ। ତ ଇବାଟୁ ତ ଏବେ ତ ଆମେ ଆସ୍ଲା ସେ ବାଟୁ ରାମଗଡ଼ କରୁ ଇବାଟୁ ଆସ୍ଲା। ତ ଏବେ ଆମକୁ ଯିବାର ପଡ଼ବା ସିଧା। ତ ଦେଖ ଗାଁଟା କେମିତି ଲାଗୁଛେ, ତାପରେ କମେଣ୍ଟରେ କହିବ ଯେ ଭଲ ଲାଗୁଛେ କି ନାଇଁ ଯେ। ତ ଗାଁ ଭିଉଟା ତ ଅଲଗା ଆଡ଼େ ହେଲାନ, ତ ଏଇ ବାଟୁ ଯିବା ଆସିବା କେତେଲେ କେମିତି କରୁଛନ୍, କିନ୍ତୁ ଭିଡ଼ିଓ ଫିଡ଼ିଓ ବନେଇବା ଯୋଗୁରୁ ଏଇ ଗାଁଟା ବଢ଼ିଆ ବେଷ୍ଟ। ତ ଏବେ ଆମେ ଯିମା ଆମର୍ ସାଇକେଲେ। ତ ଆଗକୁ ଭିଡ଼ିଓଟା ସାଙ୍ଗମାନେ ଟିକେ ଦେଖ। ତ ଦେଖ ଗାଁ ଭିଉଟା। ତ ଏବେ ଇ ଜାଗାରେ କେହି ଯିବା ଆସିବା ନାଇଁ କରୁ, ମତଲବ କି ପୁରା ଖାଲି। ତ କେତେଲେ କେମିତି ବାସ୍ କିଏ ଯିବା ଆସିବା କରୁଛେ, କିନ୍ତୁ ମସ୍ତ ପୁରା ଜାଗାଟା। ମତେ ତ ଭଲ ଲାଗଲା, କାହାକୁ ଭଲ ଲାଗୁଛେ କି ନାଇଁ ଯେ। ତ ଜାଗାଟା ଦେଖ କେମିତି ଲାଗୁଛେ, ପୁରା ଭିଉଟା ମସ୍ତ ଅଛେ ନାଇଁ? ସାଡ଼ୁ ବି ଗାଁ ଆଇଲା ଭଳିଆ। ତ ଦେଖ, ଆଡ଼ୁ ସୂର୍ଯ୍ୟ କିରଣଟା ମାରୁଛେ, ହେଥି ଯୋଗୁ ଟିକେ ଏତେ କିଏ ଦିଶବା ନାଇଁ। ତ ମୋର୍ ପଛା ଆଡ଼େ ଦେଖ, ପୁରାପୁରି ଭିଉଟା କେମିତି ଲାଗୁଛେ ଗାଁ, ତାପରେ କମେଣ୍ଟରେ କହିବ ଯେ ଭଲ ଲାଗୁଛେ କି ନାଇଁ ବୋଲିକି। ତ ପଡ଼ିଆ ଫଡ଼ିଆ ସବୁ ଅଛେ ଆଗରେ। ତ ଦେଖ, ଆମର୍ ସାଇକେଲରେ ଯାଉଛେଁ, ତ ହେଟା ଗୁଟେ ନାଳଟେ ପଡ଼ବା, ହେଟା ଟିକିଲା ପରେ ଯାଇକି ଆର୍ ଗୁଟେ ଇଏଟା ଆଇବା। ସାଇକେଲରେ ଆମର୍ ସାଙ୍ଗେ ଗଡ଼ି ଯାଉଛେ। ତ ଦେଖ ଗଡ଼ାଣିଟା କେନ୍ତି ଅଛେ, ତ ଆଗ ଆଗ ଖସି ଯାଉଛେ, ଗୁଟେ ହାତରେ କଣ୍ଟ୍ରୋଲ କରି ହଉନାହିଁ। ତ ଦେଖ ପାଣି ଅଛେ, ପାଣି ଯାଇ ହେବା ତ। ଆରେ ଫାଇନାଲ ଦେଖ ଭିଜିଗଲା, ଇନୁ ଓହ୍ଲେଇବାକୁ ପଡ଼ବା। ତ ଏ ବାଟୁ ଯେନ୍ ପାଣି ଥିଲା ନାଇଁ, ତ ଏଇ ବାଟୁ ଅଛେ ରାସ୍ତାଟେ, ତ ଏଇ ବାଟୁ ଆମକୁ ଯିବାକୁ ପଡ଼ବା। ତ ଏଇଟା ଛୋଟିଆ ନାଳଟେ, ତ ଏ ବାଟୁ କେତେଲେ କେନ୍ତି ଯିବା ଆସିବା ହଉଛେ। ତ ମୋର ଗୁଡ଼ଟା ଭିଜିଗଲା ପାଣିରେ, ଓଦା ହେଇଗଲା। ତ ଏନୁ ଉଠିକି ଯିବାକୁ ପଡ଼ବା। ତ ସାଡ଼ୁ ଗଡ଼ାଣି ଗଡ଼ି ଆଇଲା ବେଳକୁ ଆରାମସେ ଗଡ଼ି ଆଇଲା। ତ ଏବେ ଗଲା ବେଳକୁଟା ଭାରି ଇଏ ହବା। ତ ଇନୁ କିଛି ନାଇଁ, ଇନୁ କମ୍ ବାଟ ପାଖଟା ଇନୁ। ତ ଆମର ଗାଁକୁ ପହଞ୍ଚବାର୍ ଲାଗି। କିଛି ବି ଲୋକ ନାହିଁ, ତ ଖାଲି କାଉ ଯାକ ଘେରି ଦେଇଛନ୍ତି ଆଖପାଖ ଆମ୍ବ ବଗିଚା ଫଗିଚା, ତ ଯାହାକୁ ଯେତେ। ତ ଏପଟେ ଦେଖ ଖାଲି ଆମ୍ବ ଗଛ ଆକ ଲାଗିଛି, ଆମ୍ବ ବୁରି ଯେନ୍ଟା କହୁଛନ୍। ତ ଆମ୍ବ ବଗିଚା ନାଇଁ, ତ ଆମ୍ବ ଆକ। ତ ସେପଟେ ହେଟା କାଇଁ ଗଛ ବୋଲେ, ହେଟା ଗୁଆ କି କାଇଁ ଗଛ ବୋଲେ, ତ ସେପଟେ ଅଛେ। ହେଟା କାଇଁ ଗଛ ବୋଲେ, ଗୁଆ ଗଛ କି ନଡ଼ିଆ ଗଛ? ନଡ଼ିଆ ତ ନାଇଁ, ହେଟା ଗୁଆ ଗଛ କାଇছে। ମତେ ଯାହା ଲାଗୁଛେ ଗୁଆ ଗଛ। ହେଟା ଗୁଆ ହେଇଛେ କି କାଁ ଯେ ଆଗରେ। ତ ଏବେ ଯିମା ଆମେ। ଆଉ ଟାଇମ୍ ୱେଷ୍ଟ କରି କିଛି ଲାଭ ନାହିଁ। ବୋଇଲେ ମୁଇଁ କହିଥିଲି ଯେ କାଲି ଯେନ୍ ମୋବାଇଲ ଦୁକାନ ଯାଇଥିଲି, ତ କିଛି କାମ ନାଇଁ ହେଲା, ତ ଆଜି ଯିବାକୁ ପଡ଼ବା। ତ ଦେଖ ୟାର, ଏରିଆଟା ମସ୍ତ ଲାଗୁଛେ ମତେ। ତ ଏମିତି ଗାଁ ବଢ଼ିଆ ଲାଗୁଛେ। ତ ଭାଇମାନେ କମେଣ୍ଟ ବି କରବ ଯେ କାହାର କାହାର ଆଡ଼େ ଏମିତି ଗାଁ ଅଛେ, ମାନେ ଏମିତି ବଢ଼ିଆ ବଢ଼ିଆ ଗାଁ। ତ ଲୋକମାନେ ଭିଡ଼ିଓ ଦେଖୁଥିଲେ, ଭିଡ଼ିଓ ବନବାର ଦେଖୁଥିଲେ, ମଜାକ କି ମଜାକ ବନେ, ଲଜ୍ଜା ଲାଗଲା ଯେ ହେତି ଯୋଗୁରୁ ଭିଡ଼ିଓଟା ଏନେ ବନ୍ଦ କରିଦେଲି। ସେମାନେ ଭାବୁଛନ୍ କାଇଁ ସେ ଆଡ଼େ ପାଗଲିଆଟା ତ ଇଆଡ଼େ ସିଆଡ଼େ କଥା ହଉଛେ। ତ ଆସିଗଲା, ବଗିଚାରୁ ବାହାରିକି ଆସିଗଲା। ଏବେ ପତ୍ର ତୁଳା ଚାଲିଛେ ଆଖରେ ପାଖରେ। ଗୋଟେ ହଉଛି ଭାଲିଆ, ଭାଲିଆ ଗଛ, ଏସବୁ ବଗିଚା ଲଗେଇଛନ୍। ତ ଏଇଟା ତ ଦେଖ, ଇନୁ ଯେତ୍କି ଗାଁଟା ନାଇଁ, ଇନୁ ବି ପୁରା ବଢ଼ିଆ ଭିଉ। ତ ମାଟି ରାସ୍ତା ନି ଯାଇଛେ ଯେ ମୁଣ୍ଡ ଖରାପ। ତ ଇନୁ ଆଗରେ ତ ସେ ବାଟ ବି ଯାଇଛେ। ତ ମତେ ତ ଗାଁଟା ବଢ଼ିଆ ଲାଗଲା, କିନ୍ତୁ ଏଇଟା ଆମର୍ ଗାଁ ବି ନାଇଁ। ତ ଏଇଟା ହଉଛେ, ଏଇଟା ବାସ୍ ସର୍ଟକଟ୍ ବାଟଟା, କେତେଲେ କେନ୍ତି ଯିବା ଆସବା ହଉଛେ। ତ ସଦାବେଳେ ନାଇଁ। ତ କିଏ କିନି ଆଡ଼େ ଯେନ୍ ବଗିଚା କରିଛନ୍ ନାଇଁ, ତ ସାଡ଼େ ସେମାନେ ଯାଉଛନ୍, ତ ସଦାବେଳେ ବି ନାଇଁ। ତ ଏବାଟୁ ବଡ଼ ବଡ଼ ଗାଡ଼ି ବି ଯାଉନାଇଁ, ଖାଲି ଏନି ବାଇକ୍, ସାଇକେଲ ନି ଚାଲି ଚାଲି। ତ ଆଗ ଖେତ ଆଗ, ତ ରାସ୍ତା ସାଇଡ଼୍ରେ ଖେତ ଆଗ ଅଛେ ହିଁ ନାଇଁ। ତ ଚାଷ ବାସ ଯିଏ କରିଛେ, ତ ଆଡ଼େ ଯିଏ ବି ବଗିଚା ଲଗେଇଛେ, ତ ସେମାନେ ଯାଉଛନ୍। ଆର୍ କିଏ କେନି ଗଲେ ଯଦି ସର୍ଟକଟ୍ରେ ଯାଉଥିବା, ତ ସେମାନେ ଯାଉଛନ୍। ଆର୍ ନହେଲେ ହେନ୍ତି ଯିବା ଲୋକ ନାଇଁ। ଟ୍ରାକ୍ଟର କେତେବେଳେ କେନ୍ତି ଯାଉଛେ, ତ ବର୍ଷା ଦିନିଆ ଯିବାର ନାଇଁ। ବର୍ଷା ଦିନିଆ ତ ଆଗ ଖାଲି କାଦ ହେଇଯାଉଛେ, ରାସ୍ତା ଅଛେ ସିନା, ଆଉ ପୁରା କାଦ ହେଇଯାଉଛେ। ହେଲେ ବି ଏତେ କାଦ ହଉନାହିଁ, କିନ୍ତୁ ରୁଗଡ଼ି ମାଟି ଯେହେତୁ କାଦ ହଉନାହିଁ, କିନ୍ତୁ ଆଗ ବହୁତ କାଦ ହଉଥିଲା, ଏବେ ନାଇଁ। ଏବେ ବର୍ଷା ହେଲେ ଦେଖା ଯାଉଛି ବା କାଦ ହଉଛି ନାଇଁ ଯାକ।